ସମସ୍ତଙ୍କୁ ରାଧେ ରାଧେ। ଆଉ ଆଜିକା ନିକେ ମୁଇଁ ଇଟା ପଖାଲ୍ ପାଗ୍ ସବୁ କରୁଛେଁ। ଆଉ ଏତେ ବାସନ୍ କୁସନ୍ ଦେଖିକରି ତ ଜାନୁଛନ୍, ଏଡ଼େ ଏଡ଼େ ଡେକ୍ଚି ସବୁ ଇଟା ସାମ୍ନାନେ ଅଛେ। ପାଖୁ ଟିକେ ଦେଖଉଛେଁ। ଆଉ ଇ ଭିଡିଓଟା ନିକେ ମୋର୍ ବେଟୁ କରି ଦଉଥିଲା, ଇହାଦେ ଇଟା ସ୍କୁଲନୁ ଆସ୍ଲା ଆଉ। ଏଟା ମୂଲା ବି କଟା ହେଇଛେ। ଆଉ ଏଟା ଶାଗ, ଆଉ ଏଟା ବଡି ପାତଲଘଣ୍ଟା ଖଟା, ଆଉ ଏଟା ଆଲୁ ଭଜା ଆଉ କଖା। ଠିକ୍ ଅଛି। କାଲି ଖାମା ନା? ଏଟା ମୋର୍ ବେଟୁ ଭିଡିଓ କରୁଛି ନା ଗା? ମୋର୍ ବେଟୁ ଏଟା ଧରିଛେ ମୋବାଇଲ ଆଉ ଭିଡିଓ କରି କରୁଛି। ଚલો ଖାମା। ଖାମା? କାଟବି? ଆର୍ ଇଟା ପଖାଲ୍ ଲାଗି ସବୁ କାଣା କାଣା ବନେଇଛେଁ ଦେଖୁନ୍, ରାଏସ୍‌ଖଡା ଶାଗ୍ ଇଟା। ତ ଇଆଡ଼େ ଇଟା ବସିଛେ, ଆଉ ଶାଗ୍ ନିକେ ଟିକେ ଗରମ୍ ଗରମ୍ ଖାଏବ ଭଲ୍ ଲାଗ୍ସି। ତ ଇଟା ବି ହେଇଗଲାନ। ଆଉ ଇଆଡ଼େ ଇଟା ଦେଖୁନ୍, ମୁଇଁ ବଡ଼ିକେ ନିକେ ଭାଜିଛେଁ, ପାତଲଘଣ୍ଟା ବଡ଼ି ଖଟା ଇଟା କରୁଛେଁ। ଆଉ ଗୁଟେ ଡେକ୍ଚି ଦେଖୁନ୍, ପଖାଲ୍ ଇଟା ପୁରା ପେକ୍ ହେଇକରି ଅଛେ ଦେଖୁନ୍, ଟପ୍ ଟପ୍ ହେଇକରି। ବାକି ବେଶୀ ବଡ଼୍ ଡେକ୍ଚି ନାଇଁ ସେ, ଦିଶୁଛେ ଏନ୍ତା। ତ ଇଟା ଦେଖୁନ୍, ଖଟା ବଡ଼ି ପକେଇକରି କରିଛେଁ, ବଡ଼ି ପାତଲଘଣ୍ଟା ଖଟା, ଶାଗ୍ ତ ହେଇଗଲାନ। ଆଉ ଇଆଡ଼େ ଇଟା ମୁଇଁ ଆଲୁ ଭଜା ବସେଇଛେଁ। ଇଆଡ଼େ ସବୁ ଦେଖୁନ୍, ମୁଇଁ ବାଢ଼ି ସାରଲିନ। ଇଟା ଆଚାର୍ ବାହାର୍ କରିଛେଁ, ମୂଲାକେ କାଟିକରି ରଖିଦେଇଛେଁ। ବାକି ଇଟା ପୁରା ବାସି ପଖାଲ୍ ନାଇଁ ସେ, ଗରମ୍ ପଖାଲ୍ ଏ, ସେଥିର୍ ଲାଗି ତ ମୁଇଁ ଆଗରୁ ବାଢ଼ି ଦେଇଛେଁ। ଗରମ୍ କରବାକେ ନି ଖାଇଲା ବେଲେ ଆଗରୁ ବାଢ଼ି ଦେଇଥିବ, ଭଲ୍ ଲାଗ୍ସି। ତ ଇଟା ସବୁ ରେଡି ହେଇଗଲା, ଆଉ ଆମେ ଇହାଦେ ଖାଇବାର୍‌କେ ବସିଛୁଁ ଇଟା। ଆଉ ପଖାଲ୍ ପାଗର ଇଟା ସବୁ ଦେଖୁନ୍। ଆଉ ଖରା ମାସ୍ ଆସ୍ଲାନ ନିକେ, ସୁଖା ଭାତ୍ ଖାଇବାର୍‌କେ ଆଉ ମନ୍ ନି ଲାଗବାର୍ ନ, ବେଲେ ଆଜି ମୁଇଁ ପଖାଲ୍‌ର ପାଗ୍ ହିଁ କର୍ମି ବଏଲି। ଆଉ ଖାଇ ପିଇ ସାରଲୁ, ଆଉ ଇଟା ଦେଖୁନ୍, ପୁରା ରସଗୁଲ୍ଲା ଖାଏମା ଇହାଦେ ଗୁଟେ ଗୁଟେ। ଆଉ ଇଟା ନାଇଁ ଫାଡ଼ବାର୍ ଥିଲା, ଆଜି ଏକା ଆନିଛୁଁ, ଇଟା ରାଜମହଲରୁ ଆନିଛେଁ ବୋଲୁଥିଲି। ବାବୁ ସ୍କୁଲରୁ ଆସ୍ଲା ଆଉ ଇଟା କାଣା ଖାଇଯାଇଥିଲା, ତ ଆସ୍ଲା ବାଟେ ଇଟା ଧରିକରି ଆନିଥିଲି ୟେଲୋ କଲର୍‌ର ରସଗୁଲ୍ଲା। ତ ଚାଲୁନ୍, ଗୁଟେ ଗୁଟେ ଟେଷ୍ଟ କର୍ମା ଇହାଦେ। ସେ ହ୍ୱାଇଟ୍ କଲର୍‌ର ନାଇଁ ମିଲଲା କେଁ ବଏଲି ଯେ ନି ଥାଇ, ସରିଯାଇଥିଲା ନ, ୟେଲୋ କଲର୍‌ର ଇଟା ବୋଲଛନ୍। ଆଉ ଆଜିକା ହେଇଯାଉଛେ ମଙ୍ଗଳବାର, ତ ଇହାଦେ ଯିମା ନିକେ ଦୁର୍ଗା ମନ୍ଦିର୍ ଟିକେ ଯିମା। ଆଉ ସକାଲୁ ତ ଆଜି ମୁଇଁ ମୋର୍ ମହାପ୍ରଭୁ ଘର୍ କିଛି ମୁଇଁ ଆପଣମାନଙ୍କୁ ନି ଦେଖେଇନ, ତ ଇହାଦେ ଜଷ୍ଟ ଇଟା ମୁଇଁ ସନ୍ଧ୍ୟା ଦେଇକରି ଆଉଛେଁ। ତ ଚାଲୁନ୍, ଟିକେ ମୋର୍ ମହାପ୍ରଭୁର ଦର୍ଶନ ଟିକେ କରସିନ୍, ମୋର୍ ମହାପ୍ରଭୁଙ୍କ ଦର୍ଶନ ଟିକେ କରେଇଦେମି ଆପଣମାନଙ୍କୁ, ତାରପରେ ମନ୍ଦିର୍ ଯିମା। ଆଉ ଇଟା ନିକେ ସନ୍ଧ୍ୟା ଦେଇ ସାରଲେ ମୁଇଁ ମହାପ୍ରଭୁର୍ ଫୁଲ୍ ମାନେ ଅଲଗେଇ ଦେସି। ଅଲଗେଇ ଦେଲେ ଭଲ୍ ଏ ସନ୍ଧ୍ୟା ଟାଇମ୍‌ରେ ସନ୍ଧ୍ୟା ଦେଇ ସାରଲା ପରେ। ଆଜି ମୋର୍ ମା ବାପା ବି ବଲାଙ୍ଗୀର୍ ଆସିଥିଲେ, ତାଙ୍କର୍ ମାର୍କେଟିଂ ପତର୍ ଟିକେ ଥିଲା। ତ ମୋର୍ ମା ନିକେ କନ୍ଦା ସିଝେଇଥିଲା ବେଲେ ଇଟା କନ୍ଦା ଯୁଡ଼ି, ଆଉ ବାପା ଇଟା ପକୁଡ଼ି ଘିନି ଦେଇଥିଲେ। ବାଟେ ତାକୁ ଦେଖିଲେ ତ ପକୁଡ଼ି ହେଟା ଘିନି କରି ଦେଲେ। ଆଉ ଇଟା କଷ୍ଟାର୍ଡ଼, ଯେବେ ବି ଆଏସନ୍ ବଲାଙ୍ଗୀର୍ କଷ୍ଟାର୍ଡ଼ ଆନବାଟା ସିଓର୍ ଏ। କଷ୍ଟାର୍ଡ଼, ଗାଜର ହାଲୁଆ ଇଟା ସବୁ ବାବୁର ଫେଭରାଇଟ୍ କିନି, ବେଲେ ପ୍ରାୟ ହିଁ ଆନସନ୍। ଆଉ ପକୁଡ଼ି ଟିକେ ଇଟା ଘିନି ଦେଇଥିଲେ ବାବୁ, ସନ୍ଧ୍ୟାରେ ଇଟା ଉଠଲେ ଖାଏବା ନେଇଦିଅ ବୋଲି। ତ ଆଜ୍ଞାକେ ହେଟା ଭେଟିଲେ ଆଉ ପଠେଇ ଦେଇଥିଲେ। ଆମେ ଇଟା ବାହାରି ଗଲୁଁ ଦେଖୁନ୍ ମାର୍କେଟକେ, ଆଉ ସିଧା ପଲେଇ ଆସ୍ଲୁଁ ସମଲେଇ ମନ୍ଦିର୍ ଟିକେ। ମଙ୍ଗଳବାର ଆଜି, ଆଉ ଦୁର୍ଗା ମନ୍ଦିର୍, ସମଲେଇ ମନ୍ଦିର୍ ଯେନ୍ଟା ଗଲେ ତ ସମାନଟା ଏକା, ମା'ଙ୍କର୍ ଦର୍ଶନ କର୍ମୁ ବଏଲୁଁ। ଆଉ ଇଟା ଗଲୁଁ ଇହାଦେ ଇନେ। ତାପରେ ଇଟା ନିକେ ରେଷ୍ଟୁରାଣ୍ଟ ପଲେଇ ଆଇଲୁଁ। ଇନେ ଇଟା ଡିନରଟା ଆମେ କରିଦେମୁ। ତ ନାନ୍ ଆଉ ପନିର୍ ଇଟା ମଗେଇଥିଲୁ। ବାବୁ ବଏଲା କି ଖାଇକରି ଯିମା ମମି ବଏଲା। ତ ନାନ୍, ରୁଟି ବେଲି ଯେ ନାଇଁ ବଏଲା, ନାନ୍ ଖାଏମା ମମି ବଏଲା। ତ ତାର୍ ତ ଫେଭରାଇଟ୍ ଏ ନାନ୍ ଆଉ ଇଟା ପନିର୍, ଚିଲି ପନିର୍ ଆଉ ସୁପ୍‌ଟେ ମଗେଇଥିଲୁ। ଆଉ ସୁପ୍ ନିକେ ମତେ ହେତ୍କି ଭଲ୍ ନି ଲାଗେ, ବାକି ଆଜ୍ଞାଙ୍କର୍ ପସନ୍ଦ ଏ ସୁପ୍ ପିଇବା। ତ ସୁପ୍‌ଟେ ଇଟା ମଗେଇଥିଲି। ଆଉ ଇଟା ପନିର୍ ବହୁତ୍ ବଢ଼ିଆ ଟେଷ୍ଟି ଲାଗ୍ସି ଇନର୍ ପନିର୍। ଆଉ ନାନ୍ ଇଟା ଟିକେ ଟିକେ ଖାଇଦେଲୁ। ବିଲକୁଲ ସ୍ପାଇସି ନାଇଁ, ବହୁତ ବଢ଼ିଆ ଟେଷ୍ଟି ହେଇଛେ। ଲେମନ କରିଣ୍ଡର ହେ। ତ ତ ଇଟା ଥିଲା ସବୁ ଆଜିର ଆମର୍ ଡିନର୍। ଏଟା ସୁପ୍ ଟିକେ ଟିକେ ପିମା ବୋଇଲୁ, ଆଉ ଲାଷ୍ଟକେ ଇଟା କିନି ଆଜ୍ଞା ମତେ ବି ପିଅ ଏକା ବୋଇଲେ, ଆଉ ଟିକେ ବାଇର୍ ମୁଇଁ ବି ଟେଷ୍ଟ କଲି। ଇନୁ ତଲକେ ଦେଖ, କେନ୍ତା ଦିଶୁଛେ ଦେଖ। ଦେଖୁଛୁ? ଆସ୍ଲା ବାଟେ ଇଟା ସଡ଼ିଲେ ଯେ ଘରକେ ଯିମି ବଏଲା, ତ ଟିକେ କର୍ ହେଲେ ବୋଇଲୁ। ଆଉ ଏନେ ତିନ୍ ଚାର୍ ଥର ଇଟା ସଡ଼ିଲେ, ତାର୍ ପରେ ଆମେ ଇଟା ବାହାରୁଛୁଁ ଘରକେ। ତ ଇହାଦେ ଇଟା ଆସୁଛୁଁ ଜଷ୍ଟ, ଆଉ ଖାନା ପିନା କରି ତ ଆସିଛୁଁ ହେଟା। ଆଉ ବାବୁ ଆସ୍ଲା ବେଲେ ହେଟା ଟିକେ ନିକେ ଏଟା ଟିକେ ହେନେ ଟିକେ ସଡ଼ିମି ବଏଲା ଟିକେ, ଆଉ ହେଟା ଖେଲଲା ଟିକେ, ଆଉ ସାଙ୍ଗେ ସାଙ୍ଗେ ଘରକେ ପଲେଇ ଆଇଲୁ। ତ ଏବେକା ନିକେ ମୋର୍ ବହୁତ୍ ସାରା କାମ୍ ଅଛେ, ତ ଯାଏସିଁ ଟିକେ ଜଲ୍ଦି ଜଲ୍ଦି କରିଦେମି। ରାତିର କାମ୍ ଯେନ୍ଟା ଥିସି ନିକେ ବେଲେ ସକାଲୁ ମତେ ଉଠଲା ବେଲକେ ନିକେ ଯେନ୍ଟା ରାତିର୍ କାମ୍ ପଟେଇ ଦେସି। ଯେ ନିକେ ଇଆଡ଼େ ବହୁତ୍ ଟେ ଅଛେ, ଆଉ ମୁଇଁ ଡ୍ରେସ୍ ଚେଞ୍ଜ କରସି, ଆଉ ମତେ ଭିଡ଼ିଓ କିଛି ଏଡ଼ିଟ୍ କରବାର୍ ଅଛି ଇହାଦେ। ଏଡ଼ିଟ୍ କାମ୍ ଟିକେ ଫେର୍ କରମି, ଆଉ ସବୁ କାମ୍ ସାରସି, ପହେଲା ସବୁ କାମ୍ ସାରସି, ତାରପରେ ଏଡ଼ିଟ୍ କାମ୍ କରମି। ଆଉ ଭିଡ଼ିଓ ଆଜି ଏଇଟା କରିଦେଇଥିମି, ଆଉ ଆଜିର୍ ଭିଡ଼ିଓଟା କି ଚେଷ୍ଟା କରମି। ବି ବହୁତ କମ୍ ହେଇଛି, ତ ଗୁଟେ ଛୋଟେ ନ ଆଜିର ବ୍ଲଗ୍ ହେବା। କାମ୍ ଧାମ୍ ସାରଲିନ, ଇହାଦେ ଖାଲି ବେଡ଼ସିଟ୍ ପକାବାର୍ ଅଛେ ମୋର୍, ଆଉ ଜଲ୍ଦି ଜଲ୍ଦି ଟିକେ କରି ଏଡ଼ିଟ୍ କାମ୍ ଇଟା ବସିକରି ମୁଇଁ କରୁଛେଁ। ଆଉ ସିଲେଇ କରମି ଇହାଦେ ମୁଇଁ ଟିକେ, ବେଲେ ମୋର୍ ମେସିନ୍ ନି ଚଲବାର୍। ଫାଷ୍ଟ ମୋର୍ ମେସିନ୍ ଟିକେ ସଜା ସଜି ଟିକେ କରମି, ତାର୍ ପରେ ଯାଇ ସିଲାମି। ତ ଦେଖ୍ସି ହେବା କି କେନ୍ତା ଯେ ସିଲେଇ ପଡ଼ବା କି ନି ଯେ, ଇଆଡ଼େ ଯେ ବହୁତ୍ ଟି ସିଲେଇ ଅଛେ। ଆଉ ବାବୁର୍ ଟାସ୍କ ଫିର୍ କରାବାର୍ ଥିଲା ଆସିକରି, ତ ହେଟା ସବୁ ଟିକେ ଜଲ୍ଦି ଜଲ୍ଦି କଲି, କିଚେନ୍ କାମ୍ ପତର୍ ଜଲ୍ଦି ପଟାଲି। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପହେଲା କି ମୋର୍ ଭିଡ଼ିଓ ଦେଖୁଛନ୍, ଟିକେ ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦଉନ୍, ନି କରବା ଥେଲ୍ ଯେନ୍ମାନେ ଏତେ ବେଲ୍ ତକ୍। ଆଉ ଫିର୍ ମୋର୍ ନୂଆ ଭିଡ଼ିଓ ଆସ୍ବା। ଆଉ ଆଜି ତ କିଛି ବେଶୀ ଭିଡ଼ିଓ ନି କରି, ଏତେ ନ କରିଥିଲି, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରିଛେଁ। ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବି, ଆଉ ଲାଇକ୍ କରବି, କମେଣ୍ଟ କରବାର୍କେ ବିଲକୁଲ ନି ଭୁଲବି। ଆଉ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓ ଆସ୍ବା, ତ ସେତେବେଲେ ତକ୍ ଆପଣମାନେ ଆଜିର ଭିଡ଼ିଓକେ ଦେଖୁଥାଉନ୍। ଇଟା ଫଟୋମାନେ କେତେଟା ଦେଇଦେଇଛେଁ, ଆଜି ଡିନର୍ରେ ଆମେ ଯେନ୍ ଯାଇଥିଲୁ। ତ ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।